ହ୍ୟାଲୋ ଫ୍ରେଣ୍ଡ, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ ସମସ୍ତେ? ମୁଇଁ ତ ବହୁତ ଭଲ୍ ଅଛେଁ। ଆଶା କରୁଛେଁ ଆପଣମାନେ ବି ସମସ୍ତେ ବହୁତ ଭଲ୍ ଥିବେ ଆଉ ଆପଣମାନଙ୍କର ପରିବାର ଲୋକେ ବି ସମସ୍ତେ ବହୁତ ଭଲ୍ ଥାଉନ୍ ଆଉ ବହୁତ ଖୁସିରେ ବି ଥାଉନ୍। ଆଉ ଗୁଟେ ନୂଆ ଆଣ୍ଡ ଫ୍ରେଶ୍ ବ୍ଲଗ୍‌କେ ଆପଣମାନଙ୍କୁ ସମସ୍ତଙ୍କୁ ସ୍ୱାଗତ। ତ ଚାଲୁନ୍, ଆଜିର ବ୍ଲଗ୍‌ଟା ମୁଇଁ ଷ୍ଟାର୍ଟ କରିନେଲିନ। ଆଜିକା ଟାଇମ୍ ହେଇଯାଇଥିଲା 10 ପାଖାପାଖି, ତ ମୁଇଁ ବ୍ଲଗ୍ ଷ୍ଟାର୍ଟ ନାଇଁ କରିଥିନ, ଇହାଦେ ଷ୍ଟାର୍ଟ କରିଛେ। ଆଉ ଇହାଦେ ଦେଖୁନ୍, ରଥ ଆସ୍ବା, ତ ତାକର ସ୍ୱାଗତ ଲାଗି, ମାନେ ଆମର ଜଗନ୍ନାଥ ପ୍ରଭୁ ଯେନ୍ଟା ଆସ୍ବେ ଆମର୍ ଗାଁକେ, ତ ଆଜିକା ତାକର ସ୍ୱାଗତ ଲାଗି ଆମେ କାଟୁଛୁ ରଙ୍ଗୋଲି। ସମସ୍ତେ ମିଶିକରି ଏନ୍ତା ଛକେ ଛକେ କରୁଥିଲୁ ବଲୁନ୍ ତ, ବେଲେ ହେଥିର୍ ଲାଗି ସମସ୍ତେ ଇଟା ଦେଖୁନ୍ କାଟୁଛୁ ରଙ୍ଗୋଲି। ତ ନାନୀ ମାନେ ଆଉ ଏଇଟା ମୁଇଁ ବସିକରି କାଟୁଥିନି ପହଲାରୁ କିନି, ଘଷି ଘୁଷା ନେଇକରି ତାର୍ ଉପରେ ଏଟା ମୁଇଁ ଏଟା ଚଖଡ଼ିରେ ତାର୍ ମାନେ କାଟି ନେଇଥିଲି ଆଉ ତାର୍ ଉପରେ ଏଟା କଲର୍ ଦେଇ ନଉଛନ୍। ତ ଜଲ୍ଦି ଜଲ୍ଦି ହେବା ବୋଲି ପୁରା ପାଖକେ ପଲେଇ ଆସିଲେନ ବଲୁନ୍ ତ। ଆମେ ଏଟା ଶୁସ୍ତା ବେଲେ ନାଇଁ ଶୁଖଲା, ଯେନ୍ ଘଷି ଘଷା ହେଇଥିଲା ବେଲେ ହେଥିର୍ ଲାଗି ନାଇଁ ଶୁଖଲା ବେଲେ ନିକେ ଟିକେ ଲେଟ୍ ହେଇଗଲା କାଟବାଟା। ଉଦା ହେଇଛେ, ଫେର୍ ବି ଆମେ ଏଟା ଆଉ ନାଇଁ ଅଟକୁନ ବଏଲୁ ଆଉ ଏଟା କାଟୁଥିନୁ ଆଉ ଉପରେ ରାମ ଲିଖୁଥିଲୁ, ଶ୍ରୀରାମ ପ୍ରଭୁ ଯେନ୍ଟା କି ଆମର୍ ଗାଁର୍, ଆଉ ତାର୍ ମାନେ ଆମର ସମକର ଭଗବାନ ଆମର୍ ମନରେ ତାର୍ ମାନେ ବସିଛନ୍ ରାମ। ତ ଚାଲୁନ୍, ଇହାଦେ ତାଙ୍କର୍ ସ୍ୱାଗତ ଲାଗି ସବୁ ତିଆରି ଚାଲିଛେ। ତ ଆପଣମାନେ ମୋର୍ ଭିଡିଓରେ ଜୁଡ଼ିଥନ୍ ଫ୍ରେଣ୍ଡ, ଆଉ ଯଦି ଭଲ୍ ଲାଗ୍ସି ବେଲେ ଲାଇକ୍, ସେୟାର, କମେଣ୍ଟ କରବାଟା ବିଲକୁଲ ନାଇଁ ଭୁଲବେ। ଆଉ ଯଦି କେହି ନୂଆ ଅଛନ୍ ବେଲେ ପ୍ଲିଜ୍ ଯାଇକରି ସବସ୍କ୍ରାଇବ୍ କରିନେବେ, ସବସ୍କ୍ରାଇବ୍ ନୁହେଁ କରନ୍ ବେଲେ, ଆଉ ଆପଣମାନଙ୍କର ଫ୍ୟାମିଲି ଫ୍ରେଣ୍ଡ ମାନଙ୍କ ସାଙ୍ଗେ ଟିକେ ସେୟାର କରିନେବେ, ଯେନ୍ତା କରି ମୋର୍ ଭିଡିଓ ଟିକେ ଆଗକେ ଯାଇପାରବା। ଆପଣମାନଙ୍କୁ ତ ସବୁବେଲେ ମୁଇଁ ରିକ୍ୱେଷ୍ଟ କରସି କି ଆପଣମାନଙ୍କ ସପୋର୍ଟ ଏକା ନିହାତି ମତେ ଦରକାର, ଆଉ ସବୁବେଲେ ଆପଣମାନଙ୍କ ସପୋର୍ଟ ଲାଗି ମୁଇଁ କହୁଛେଁ। ବାରମ୍ବାର ଗୁଟେ କଥା କହୁଛେ ବୋଲି କହୁଥିବେ, ଲେକିନ୍ ମୁଇଁ ତ ସେଟା କହେବାର୍ ମୋର୍ ଯେନ୍ଟା କି ମୁଇଁ ଭିଡିଓଟେ ବନାଲେ କି ଆପଣମାନଙ୍କୁ କହେବାର୍ ଲାଗି ଚାହେଁସି, ସବୁବେଲେ ଲାଇକ୍, ସେୟାର, କମେଣ୍ଟ କରବାଟା, ଆଉ କିଛି ନାଇଁ, ହେତ୍କି ଆପଣମାନଙ୍କ ସପୋର୍ଟ ଏକା ମତେ ଦରକାର। ତ ଦେଖୁନ୍, ଇହାଦେ ଆମର୍ ରଙ୍ଗୋଲି ସବୁ କଟା ସରିଗଲା। ତ ଦେଖୁନ୍, ଡିଜାଇନଟା ଏନ୍ତା ହେଇଛେ। ତ ଆମେ ଯେନ୍ତା ଜାନସୁଁ ହେନ୍ତା କାଟିଛୁଁ, ମୋର୍ ତ ହେତ୍କି ବେଶୀ ନାଇଁ ଜାନୁ। ତ ଦେଖୁନ୍, ତେହେରୁ ଭଗବାନଙ୍କୁ ଚଘାବାର୍ ଲାଗି ମାଲା ତିଆରି କରବାର୍ ଲାଗୁଛି। ତ ଏଇଟା ଦେଖୁନ୍, ମାଲା ଗୁଟେ ଗନ୍ଥି ନଉଛୁଁ। ଆଉ ଏଇଟା ତିଲକ, ଚନ୍ଦନ, ଯେନ୍ଟା କି ସିନ୍ଦୁର, ସବୁ କିନି ଏନ୍ତା ଗୁଲି ଗୁଲି କରି ରଖିଛୁଁ। ଆଉ ସିଆଡ଼େ ଗରିଆ ବସାବାର୍ ଲାଗି ସବୁ ସଜାସୁଜି କରି ସାରିଲୁ। ଦେଖୁନ୍, ଏଇଟା ସବୁ ରେଡି ହେଇଗଲା। ତ ଏନ୍ତା କରି ଏକା ରେଡି କରିଛୁ ଆମେ। ଏନ୍ଥି କରି ଦେଖୁନ୍, ଛକ୍କେ ପୁରା ପଲେଇ ଆଇଲାନ। ହେନୁ ଗୁଟେ ଛକ୍ ଅଛେ, ହେନୁ ଅଟକିବେ ଆଉ ହେନୁ ତାର୍ ମାନେ ପୂଜା କରୁଛନ୍ ସମସ୍ତେ ହେନୁ। ତେହେରୁ ଏକେ ଆମର୍ ଛକ୍କେ ଆଇବେ। ତ ଚାଲୁନ୍, ଭିଡିଓରେ ମୋର୍ ଜୁଡ଼ିଥନ୍ ଫ୍ରେଣ୍ଡ, ଆଉ ଆଗକେ କାଣା କାଣା ଅଛେ ଆପଣମାନେ ଦେଖିପାରବେ। ଆଉ ଭଲ୍ ଲାଗ୍ବା ବେଲେ ଲାଇକ୍ ଟେ କରବେ ସିଓର, ଆଉ କମେଣ୍ଟ ଟେ ବି କରବେ। ପ୍ୟାରା ସା କମେଣ୍ଟ ଟେ ଆପଣମାନଙ୍କର ମତେ ବହୁତ ତାର୍ ମାନେ ଭଲ୍ ଲାଗ୍ସି ଆପଣମାନଙ୍କର କମେଣ୍ଟ ପଢ଼ିକରି, ତ ମତେ ବହୁତ ଖୁସ୍ ଲାଗ୍ସି। ତ ଚାଲୁନ୍, ଇହାଦେ ଭିଡିଓରେ କଣ୍ଟିନ୍ୟୁ ଥାଉନ୍ ଫ୍ରେଣ୍ଡ। ତ ଫ୍ରେଣ୍ଡ, ଦେଖୁନ୍, ପୁରା ପୁରି କେତେ ଲୋକ, ପୁରା ବହୁତ ଭିଡ଼ ହେଇଥିଲେ ଆଉ କେତନି ଲୋକ ପୁରା ଆସିଥିଲେ ଆଉ ନି ଦେଖବାର୍ ଲାଗି ନି ବହୁତ ବଢ଼ିଆ ଲାଗୁଥିଲା, ପୁରା ଯାତ୍ରାଟେ ହଉଛେ ବାଗିର୍ ଲାଗୁଥିଲା। ଆଉ ସତେ ରଥଯାତ୍ରା ବାଗିର୍ ଲାଗଲା ମତେ, ହେନ୍ତା ଲାଗଲା। ଆଉ ଗାଁ ପୁରା ଗର୍ଜି ଯାଉଥିଲା, ବଢ଼ିଆ ବଢ଼ିଆ ଭଜନ ମାନେ ଚାଲୁଥିଲା ଭଗବାନଙ୍କର କିନି, ଆଉ ଶୁନବାର୍ ଲାଗି ବହୁତ ବଢ଼ିଆ ବଢ଼ିଆ ଲାଗୁଥିଲା। ଏ କାଁ କରବେ, କପିରାଇଟ୍ ଆସି ଆସି ବେଲେ ମୁଇଁ ଆପଣମାନଙ୍କୁ ସେ ସଙ୍ଗ ମାନେ ଶୁନେଇ ନାଇଁ ପାରଲି। ତ ଦେଖୁନ୍, ଇହାଦେ ଅଛନ୍ ଇନୁ ଯେନ୍ ସମସ୍ତେ ଇନୁ କଲଶ ସ୍ଥାପିକରି ତାର୍ ମାନେ ଇଟା କରବେ, ତାର୍ ଗୋଡ଼ ଧୁଇବେ ଭଗବାନଙ୍କର। ଆଉ ଆମେ ତେହେରୁ ଇନୁ ଆଗକେ ଆସବେ ଯେତେବେଳେ ନାଇକେଁ ଆମେ ଇଟା କରମୁ। ତ ଇଟା ଆପଣମାନଙ୍କୁ ଟିକେ ମୁଇଁ ସେୟାର କରିନେଇଛେଁ। ଆଉ କେତନି ଲୋକ୍ ପୁରା ବହୁତ ଭିଡ଼ ହେଇଥିଲେ। ଆମର୍ ଇ ରାସ୍ତା ତ କହୁନ୍ ନାଇନ ପୁରା ଏତେ ଭିଡ଼ ହେଲେ ଯେ। ତ ବହୁତ ଭିଡ଼ ହେଲେ କାଣା କି କେନ୍ଟା ଭିଡିଓ କରମି, କେନ୍ଟା କରି ନାଇଁ ହୁଏ ବାଗିର୍ ଲାଗୁଥିସି। ବାକି ମୁଇଁ ଯେନ୍ଟା ଭିଡିଓ କରୁଥିଲି ନିକେ ନାଇଁ ହେଲା ବେଲେ ମୁଇଁ ଜଣକର୍ନୁ ଇଟା ମାଗିକରି ତାର୍ ମାନେ କଲି। ମୁଇଁ ଯେତେବେଳେ ଭିଡିଓ କଲି କିନି ମୋରଟା ଭିଡିଓ କେନେ ଅନ୍ ନାଇଁ ହେଲା, କାଣା ଗୁଟେ ହେଇଯାଏସି। ଦେଖୁନ, କାଣା ଗୁଟେ କରୁଥିମି ବେଲେ ଏନ୍ତା କାଣା ଗୁଟେ ସେୟାର କରମି ଭଲ୍ ଜିନିଷ୍ ଯେତେବେଳେ ବଲବ ନିକେ, ସେ ଜିନିଷଟା ସେୟାର କରବାର୍ ଲାଗି ଯେତେବେଳେ ଭିଡିଓ କରମି ବଲବ, ସେତେବେଳେ କାଣା ଗୁଟେ ପ୍ରୋବ୍ଲେମ୍ ହେସି। ତ କାଁ କରବେ କହ, ହେନ୍ତା ହେଇଯାଏସି। ତ ଦେଖୁନ୍, ଇହାଦେ ହେନ ସବୁ ସରିଗଲା, ତେହେରୁ ଆମର୍ ଆଡ଼କେ ଆସବେ। ଇହାଦେ ଆମର୍ ଆଡ଼କେ ଆସବେ କାଣା, ପୁରା ଆଗକେ ପଲେଇ ଆଇଲେନ। ତ ଆମର୍ ଇନୁ ଯେନ୍ କଲସ ଥପା ହେଇଛେ, ଦେଖୁନ୍, ଇନୁ ଆମେ ବି ସବୁ ଦୀପ ଦୁପା ଜାଲା କରି ତାର୍ ମାନେ ରେଡି କଲୁନ, ସମସ୍ତେ ଆସବେ ଇହାଦେ। ଆଉ ଦେଖୁନ୍, ଇଟା ବହୁତ ଦୂରେ ଅଛନ୍, ଘାଏକେ ପଲେଇ ଆସନ୍। ଆଉ ଇନୁ ସରଲେ ତେହେରୁ ଆମର୍ ଇନୁ ଆରମ୍ଭ ହେବା ପୂଜା। ତ ଦେଖୁନ୍, ଆମର୍ ପାଖାପାଖି ଇହାଦେ ପଲେଇ ଆସଲେନ। ତ ତେହେରୁ ଇହାଦେ ଆମେ ବି ଗୋଡ଼ ଧୁଇମୁ ସମସ୍ତେ, ଆଉ ଆମେ ସବୁ ଲାଇନ୍ ହେଇକିରି ଠିଆ ହେଇଛୁଁ, ସମସ୍ତେ ପୁରା ଅଛନ୍ ଇନୁ। ଆଉ ସମସ୍ତଙ୍କର ଫଟୋ ଟିକେ ମୁଇଁ କରିଥିଲି ଯେ ଉପର ଆଡ଼ୁ ମୋବାଇଲ କିନ୍ଦରି ନେଇଥିଲା ମତେ ଲାଗୁଛେ, ହେଥିଲାଗି ଟିକେ ଉପର ଆଡ଼ୁ ଦିଶିଗଲା, ନାଇଁ ଦିଶଲା କାହାରିକର୍ ମୁହଁ ମାନେ। ତ ଇନୁ ସମସ୍ତେ ନାନୀ ମାନେ ସଭେ ଠିଆ ହେଇଥିଲେ, ଆମର୍ ପରାନ ଯେତେ ଲୋକ୍ ଅଛନ୍ ବଲୁନ୍ ତ ସମସ୍ତେ ପୁରା ଠିଆ ହେଇଥିନୁ। ଆଉ ଏଇଟା ଦେଖୁନ୍, କରୁଥିନୁ ସ୍ୱାଗତ, ତ ଭଗବାନଙ୍କର ସ୍ୱାଗତ କରୁଥିନୁ। ତ ଦେଖୁନ୍, ଇହାଦେ ତାକର୍ ଗୋଡ଼ ଧୁଇବାର୍ ଲାଗି ନାଇକେଁ, ମୁଇଁ ଯାହା ନେଇଥିଲି ସାମାନ ମାନେ ଘରେ ରଖିଥିଲି ବେଲେ କିନି ସେ ସବୁ ଆଣି ନେଇଥିଲି। ତ ଦେଖୁନ୍, ଇହାଦେ ଆମର୍ ପାଖାପାଖି ପୁରା ପଲେଇ ଆଇଲେନ। ଚାଲୁନ୍, ଆପଣମାନେ ଭିଡିଓରେ ଜୁଡ଼ିଥାନ୍ ଫ୍ରେଣ୍ଡ, ଆଉ ଦେଖୁନ୍ ଆଉ କାଣା କାଣା ହେଲା ଯେ ଆପଣମାନେ ଭିଡିଓରେ ଜୁଡ଼ିକି ଜାଣିପାରିବେ। ବାବୁ ଲାଗି ପାଣି ଗ୍ଲାସ ଆନବ ଯା ପିଇବେ। ଝିଆରୀ ମାମୁଁ ଲାଗି। କିଏ? ଝିଆରୀ ମାମୁଁ ଲାଗି ପାଣି ଗ୍ଲାସ ଆନବ ଯା ପିଇବେ। ଆନ ପାଣି ଗ୍ଲାସ ଆନ। ଟିକେ, ମୁଇଁ ଡାକି ନେବୁ ଟିକେ। କେନ୍ତି ଦେମି କରି ଆନବୁ ଯେ। ଠିକ୍ ହେ, ହଉଛି କେ? ଧର, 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 ଧର। ତ ଫ୍ରେଣ୍ଡ, ଆମର୍ ଭଗବାନଙ୍କର୍ ଦର୍ଶନ କରା ସବୁ ସରଲା। ତ ସବୁ ନାନୀ ବହେନ୍ ଆମେ ଯେତେ ଥିଲୁ ନାଇକେ, ସମସ୍ତେ ମିଶିକରି ଯାଇଥିଲୁ। ଭଗବାନଙ୍କ ପ୍ରସାଦ ଦଉଥିଲେ, ତ ଆମେ ସମସ୍ତେ ଖାଇ ଯାଇଥିଲୁ। ମନ୍ଦିର ସାମ୍ନାରେ ଦଉଥିଲେ, ତ ଏଟା ଆମେ ସଭେ ଯାଇଥିଲୁ। ସେନୁ ଦଉଥିଲେ ଦାଏଲ୍, ତରକାରୀ ଆଉ ଖିରି ଦଉଥିଲେ। ତ ଆମେ ଏଟା ମିଶିକରି ସମସ୍ତେ ଖାଇଲୁ ଆଉ ଆସ୍ଲୁ। ଆଉ ଆଜିକା କିନି ଏତେ ଭିଡ଼ ପୁରା ହେଲେ ନା କହନ, ରୋଡ ସାରା ପୁରା ଯାତ୍ରା ଯାତ୍ରା ବାଗିର୍ ଲାଗୁଥିଲା। ଭଗବାନ ଯେହେତୁ ଆଉଛନ୍ ବେଲେ ତ ଯାତ୍ରା ବାଗିର୍ ଲାଗ୍ସି ଏକା। ଆଉ କିନି ଗିନି ମୁର୍ଦୁମ୍ ବାଜଲେ ନିକେ ଗାଁ ସାରା ବହୁତ ଭଲ୍ ଲାଗ୍ସି। ମତେ କେତେ ପସନ୍ଦ ଲାଗ୍ସି ଏନ୍ତା କୀର୍ତ୍ତନ ଦେଖବାର୍ ଲାଗି, ଆଉ କରୁଥିସନ୍ ଜାନିକି ଏଟା କେତେ ଭଲ୍ ଲାଗ୍ସି। ତ ତାହିରୁ ଆମେ ଘରକେ ଯଦି ପଲେଇ ଆଇଥିଲୁ ନ, ପଲେଇ ଆସିକରି ଏଟା ଯାହା କପଡ଼ା ତ ମୁଇଁ କାଚିଥିଲି ନିକେ ସବୁକେ ଏଟା ମୁଇଁ ଶୁଖେଇ ନେଇଥିଲି। ଆଉ ଏଟା ତାହିରୁ ଇହାଦେ ଆନିଛେଁ, ଉଲି ଆନିଛେଁ, ଆଉ ଏଟାକେ ସବୁ ସାଇଜ୍ ସାଇଜ୍ କରି କପଡ଼ା ଲତା ରଖିନେମି। ଆଉ ଏଟା ଯଦି କାମ୍ ଜଲ୍ଦି ନାଇଁ ସାର୍ମି ବେଲେ କିନି ଛୁଆମାନେ ପଲେଇଲେ ତାକର୍ କାମ୍ ଫେର୍ ହେଇଯାଏସି। ତାକର୍ ଟିଫିନ୍ ଡବା ସଫା କର, ତାକର୍ ଡ୍ରେସ୍ ପତର୍ ସବୁଆଡ଼େ ଫିଙ୍ଗି ନେବି, ଫେର୍ ସାଇଜ୍ କରମି। ଆଉ ସାଙ୍ଗେ ସାଙ୍ଗେ ଏକା ଦୁହି ଭାଇ ପଲାସନ୍, ଗୁଟେ ଦୁକାନ୍‌କେ ପଲାଲେ ଗୁଟେ ଖେଲି ପଲାସି, ନାହେଲେ ଦୁହି ଜଣ ବି ଖେଲି ଯାଏସନ୍। ତ ଏମାନେ ବଲ୍ ଫିଲ୍ଡ ଟିକେ ଖେଲି ଯାଏସନ୍, ଆଇଲେ କି ତାରୁ ଖାନା ପିନା କରସନ୍। ଆସୁନ୍ ସାର୍ ଏନ୍ତା ଖାନା ନାଇଁ ମାଗନ୍। ତ ଆଘୁ ହେନ୍ତା କରୁଥିଲେ ବେଲେ ମୁଇଁ 3 ବଜେ ନୁ ଉଠିକି ତାକର୍ ଲାଗି କାଣା କାଣା ଟିକେ ବନେଇ ବୁନା ନଉଥିଲି। ଏବେ ହେନ୍ତା ନାଇଁ କରନ୍, ଯାଣା ବନାଲେ ବି ନାଇଁ ଖାନ୍ ବେଲେ କିନି, ହେଥିର୍ ଲାଗି ମୁଇଁ ଆଉ କିଛି ନାଇଁ ବନେନ ତାକର୍ ଲାଗି। ଏରା ଯେତେବେଲେ ଖେଲିକରି ଆଏସନ୍, ତାରୁ ସେତେବେଲେ ନାଇଁ ଖେଲିକରି ଆସ୍ଲେ ମୁଇଁ ହେଟା ଡାକି ପଲାସି ଦିନେ ଦିନେ। ଆଉ ବଲ୍ ଫିଲ୍ଡ ପାଖେ କିନି ଆମର୍ ବେଲେ ହେଥିର୍ ଲାଗି ମୁଇଁ ଡାକି ଯାଏସି। ଛୁଆମାନେ ଯଦି ଜହ ବେଲେ ନାଇଁ ଡାକବ ବେଲେ ଜହ ବେଲେ ରହିଯାଏସନ୍ ବେଲେ କିନି ନାଇଁ ଆସନ୍ ବେଲେ କିନି, ହେଥିର୍ ଲାଗି ମତେ ଇଚ୍ଛା ନାଇଁ ଲାଗେ ତାହାକୁ ନାଇଁ ଡାକି ଯିବାର୍ ଲାଗି। ତ ହେଥିର୍ ଲାଗି ମତେ ଭଲ୍ ଲାଗ୍ସି ଡାକିଗଲେ କିନି ଘରକେ ଜଲ୍ଦି ପଲେଇ ଆଏସନ୍। ତ ତିନି ଜଣ ଫେର୍ ଟିକେ କାଣା କାଣା ଟିକେ ଖାଏସୁଁ ଆମେ ସନ୍ଧ୍ୟା ଟାଇମ୍‌କେ। ତ ବାବୁମାନଙ୍କୁ ଡାକି ଆନ୍ସି, ତାରୁ ଖାଏସନ୍ ବେଲେ ହେଥିର୍ ଲାଗି ତାହାକୁ ପଚରାସି ଆଉ ସେମାନେ ଯାଣା ବୋଲବେ ସେଟା କରିନେସି। କେନ୍ ଦିନ ମୁଢ଼ି ଭଜା ଖାଇମୁ ବୋଲବେ, କେନ୍ ଦିନ ଚାଉମିନ୍ ଖାଇ ଯିମୁ ବୋଲବେ, କେନ୍ ଦିନ କାଣା ହେନ୍ତା, ତାକର୍ ଛୁଆମାନଙ୍କର୍ ପସନ୍ଦ ତ ସେଟା ଏକା। ତ ହେଥିର୍ ଲାଗି ତାକୁ ଦେଖୁନ୍, ଏଟା ସବୁ କପଡ଼ା ତାକେ ମୁଇଁ ସାଇଜ୍ ସାଇଜ୍ କରି ରଖିନେମି। ଆଉ ଏଇ ଶାଢ଼ୀଟା ନାଇକେ ଆଜିକା ମୁଇଁ ବାହାର କରିଥିଲି, ତ ଏଇଟା ଦିନେ ପିନ୍ଧିଥିଲି, ଆଉ ଏଟା କାଚିଥିଲି ବେଲେ ନାଇକେ ଇହାଦେ ପୁରା କେଡ଼େ ସୁନ୍ଦର୍ ଫଡ଼ଫଡ଼ଉଛେ। ତ ବେଶୀ ମୋଡ଼ ଅଛେ ମେନ୍ତା ଲାଗୁଛେ। ଏଇଟା ଏନ୍ତା ସାଇଜ୍ କରି ରଖ୍ମି ବେଲେ ବି ଟିକେ ନାଇଁ ହଉଥାଇ। ତ ଏଇଟା ଟିକେ ସେନ୍ତା ବାହାରବା ମେନ୍ତା ଲାଗୁଛେ। ଏଇଟା ଚେରିକର୍ ବାଗିର୍ ଟିକେ ଅଛେ ମେନ୍ତା ଲାଗୁଛେ। ସୂତା ମାନଙ୍କର୍ ଲାଗି ନାଇକେ ହେନ୍ତା ଅଛେ ମେନ୍ତା ଲାଗୁଛେ। ଏଟା ମଝିରେ ଟିକେ ଜରି ବାଗିର୍ ରହିଛେ କିନି, ହେଥିର୍ ଲାଗି ହେନ୍ତା ହେଇଛେ। ଆଉ ଶାଢ଼ୀଟା ପିନ୍ଧଲେ ଭଲ୍ ଲାଗୁଛେ ଏକା, ବହୁତ ଲମ୍ବା ହେଇଛେ ଶାଢ଼ୀଟା। ତ ଏଇଟା ମୋର୍ ଝିଅ ଦେଇଥିଲେ ଆମ ସମସ୍ତଙ୍କୁ, ମତେ ଗୁଟେ, ମୋର୍ ଭାଉଜକେ ଗୁଟେ, ଆଉ ମୋର୍ ନାନୀ, ଆଉ ତାକର୍ ଲାଗି ସେମ୍ ଆନିଥିଲେ, ହେଇ କଲର୍ ବି ଥିଲା। ତ ହେଥିର୍ ଲାଗି ମୁଇଁ ଏଇଟା ପିନ୍ଧଲି, ବାହାର କଲି। ଆଉ ଏଇଟା ଗୁଟେ ବାହାର କରିଥିଲି, କଲର୍ ଫେଡ଼୍ ହେଇଗଲାନ। କେନ୍ତା ଯେ ଖରାନୁ ଶୁଖେଇ ନେଲି, କେନ୍ତା ଯେ କଲର୍ ଟିକେ ବେଶୀ ଯାଉଛେ। ଏଇଟା ଅଲଗା ଲୋକ୍ ଦେଇଥିଲେ ବେଲେ ଆଉ କାଣା କହି ହେସି କେଁ, ନିଜେ ଘିନିଥିଲେ ବେଲେ ଦୁକାନ ବାଲା କେ କହେ ତ। ଆଉ କୁନୁଆ ପିଲାଟା ତ କିଛି କହି ନାଇଁ ହୁଏ। ତ ଏଇଟା ଦେଖୁନ୍, ମୁଇଁ ସବୁ ସାଇଜ୍ ସାଇଜ୍ କରି ରଖିନେମି ଇହାଦେ, ଆଉ ତାହେରୁ ଛୁଆମାନଙ୍କର୍ ଲାଗି କାଣା ଟିକେ କରମି ବୋଲି ଭାବୁଛେଁ। ଲେକିନ୍ ଆଜିକା ଚାଉମିନ୍ କି ମ୍ୟାଗି ଟିକେ ଘିନି ଆନିମି ବୋଲୁଥିଲି, ଆଉ ଛୁଆମାନଙ୍କୁ ଆସିଲେ ପଚରାମି ଆଉ ସେଟା କରମି। ତ ଦେଖୁନ୍, ଏଇଟା ସବୁ ସାଇଜ୍ କରି ରଖିନେମି ଇହାଦେ, ଆଉ କିନି ଆଜିକା ଗାଁରେ ନିକେ ବହୁତ ଭଲ୍ ଲାଗଲା, ଆଉ ବହୁତ୍ ପୁରା କିନି ଭିଡ଼ ହେଇଥିଲେ, ଆଉ କିନି ପୁରା ଯାତ୍ରା ବାଗିର୍ ଲାଗୁଥିଲା, ଭଲ୍ ଲାଗୁଥିଲା। ଆଉ ହେନ୍ତା ହେଲେ ନିକେ ଭଲ୍ ଲାଗ୍ସି, ଏନ୍ତା କାଁ କାଣା ହେଲେ। ଆଉ ଇ ଦିନ ତ ହେଲାନ ଯେନ୍ ଦିନ ରାମ ମନ୍ଦିର ପ୍ରତିଷ୍ଠା ଲାଗି ଇଟା କରୁଛନ୍ ନିକେ, ଆଉ ସବୁଆଡ଼େ ପୁରା ମସ୍ତ ଲାଗୁଛେ। ଆଉ ସବୁଆଡ଼େ ଏଇଟା ହେବା, ସେଟା ହେବା, ସେନୁ ଆଜକା ଏଇଟା କର, ବୋଇଲେ ସବୁ ଜିନିଷ୍ ଗୁଟେ ଗୁଟେ ହଉଛେ ନ କିନି ସବୁ ଗାଁରେ। ୟୁଟ୍ୟୁବ୍ ମାନଙ୍କୁ ବି ଦେଖବ, ସବୁ ଗାଁରେ କରୁଛନ୍, ଭଲ୍ ଲାଗ୍ସି ହେନ୍ତା। ତ ମୋର୍ଟା ବି ଭିଡିଓ ହେତ୍କି ଦିନ କରି ସାରିଲିନ, ଦେମି ବୋଲି ଭାବୁଛେଁ, ଲେକିନ୍ ଦେଇ ନାଇଁ ପାରୁଥେଁ। କାଏଁ ହେଲେ ମୋର୍ନ ଅଲଗା ଭିଡିଓ ମାନେ ବି ବେଶୀ ଥିସି କିନି ବେଲେ ମୁଇଁ ହେଥିର୍ ଲାଗି ଆଉ ସେ ଭିଡିଓକେ ଦେଇ ନାଇଁ ପାରୁଥେଁ। ଆଜିକା ହେଟା ଆପଣମାନଙ୍କର ସାଙ୍ଗେ ଟିକେ ସେୟାର କରିନେସି ବେଲେ ଏଟା ସେୟାର କରିଛେଁ। ତ ଆଜିକା ଯାହା ବେଡସିଟ୍ ଥିଲା ନିକେ ଏଟା ସବୁ ସଫା କରିଥିଲି, ଆଉ ହେ ବେଡସିଟ୍ଟା ଯେନ୍ ନାଇଁ ପାରିଛେଁ ଆଜ୍ଞା, ହେଥିର୍ ତକିଆ ଖୋଲ୍ ଆନିଥିଲି, ଲେକିନ୍ କେନ ରଖିନେଲି ଘାକେ ମୁଇଁ ଭୁଲି ଗଲି। ତ ବେଲେ କିନି ଫେର୍ ସେଟାକେ ଖୁଜ୍ଲି ଖୁଜ୍ଲି, ଆଉ ଦେଖୁନ୍ ଇହାଦେ ନାଇଁ ବି ଲଗେଇ ତକିଆ ଖୋଲ୍। ଆନ୍ଲି ସବୁ ଏକେ ସାଇଡ୍, ବେଲେ ତଲେ ପଡ଼ିଗଲା କେନ, ବହୁତ୍ ବେଲ୍ ଖୁଜ୍ଲି ନାଇଁ ପାଇଲି ବେଲେ କିନି। ତାର୍ ସନ୍ଧ୍ୟା ଟାଇମ୍ ହେଲା କି ବାବୁମାନେ ହେନ ପଢ଼ସନ୍ କି ସେ ସ୍କ୍ରିନ୍ ଯେନ୍ ଦେଇଛେଁ, ସେ ସାଇଡ୍ ଆଡ଼େ ପଢ଼ସନ୍, ଦୁହି ଭାଇ ବସିକରି ସେନୁ ଗଦିଟେ ପକେଇଛନ୍, ସେମାନେ ଦୁଇଟା ପଢ଼ସନ୍। ବେଲେ ସେନୁ ତାହାରୁ ପଡ଼ିଥିଲା, ଏ ମମି ଇହାଦେ ଗୋ ବେଲା ଯେ ମୁଇଁ ବୋଲିକି ତାକେ ଲଗେଇନି ରେ ବାବୁ, ମୁଇଁ ଆଉ ନାଇଁ ପାରେନ, ମୁଇଁ ଯାଏସି ଖୁରିଗିନା ମାଜ୍ମି ବୋଲିକି ତାହାକେ କହୁଥିସି, ରାତିକାଟା ଲଗାସି ଆଉ। ତ ଦେଖୁନ୍, ସବୁ ଚେତି ଚୁତା ସାଇନି ଆଉ ଏଟା ନେଇକିରି ସାଇଜ୍ କରିକି ଥୁଇନେମି। ଆଉ ଏଟା କମଲଟା ନେଇକି ଆମେ ଦୁଇପହରେ ଉଢ଼ିଥିସି, ତ ହେଥିର୍ ଲାଗି ମୁଇଁ ଏନୁ ପକେଇଛେଁ, ନହେଲେ ସବୁ ସଫା ହେଇକିରି ଥିସି। ଆଉ ଛୁଆମାନେ ଯଦି ଶୁଇଲେ ତ ଫ୍ରେଣ୍ଡ, ମୁଇଁ ସନ୍ଧ୍ୟା ଟାଇମ୍କେ ଆଉ କିଛି ବି ଭିଡିଓ ନାଇଁ କରିନ, ବାବୁମାନେ ଆସ୍ଲେ ଆଉ କିଛି ନାଇଁ କରି ପାରିଲିନ। ତାହେରୁ କାଣା ଗୁଟେ କରୁଥିଲି ମତେ ଲାଗୁଛେ, ମୁଇଁ ନାଇଁ କରି। ଆଉ ଏଟା ଦେଖୁନ୍, ରାତିର ଖାନା ଥିଲା, ତ ମୁଇଁ ଏଟା ଖାଇବାର୍ ଲାଗି ଆନିଥିଲି, ଭାତ୍ ଆନିଥିଲି ଆଉ ତରକାରୀ, ବେଲେ ତରକାରୀ ମାନେ ଫୁଲକୁବି ଭଜା ଆଉ ନୁନ୍ ମିର୍ଚା ଯେନ୍ଟା ମୁଇଁ ଖାଏସି। ଏଟା ଆମୁଲ୍ ଚଟକା ନାଇଁ ହେଲେ ତ ମତେ ଭାତ୍ ନାଇଁ ରୁଚେ, ତ ମୁଇଁ ହେଥିର୍ ଲାଗି ଭାତ୍ ନୁ ଚଟକା ଟିକେ ନାଇଁ ହେଲେ ନାଇଁ ଖାଏ। ତ ତାର୍ ବାପା ସାଙ୍ଗେ ଏକେ ସାରି ନାଇଁ ଖାଇଲି, କାଏଁ ହେଲା ସେ ଗାଲି ଦେବେ ବୋଲିକିରି। ଆଉ ବାବୁ ହେଟା ଉପରେ ଶୁଇଥିଲା, ଆଉ ସେମାନେ ଦୁଇ, ଆଉ ଆମର୍ ଦୁଇ ଆର ବର୍ଣ୍ଣ ଦୁଇ ଜଣ ବୁଲି ଯାଇଥିଲେ। ତ ଫ୍ରେଣ୍ଡ, ବ୍ଲଗ୍ଟା ମୁଇଁ ଇନୁ ଏଣ୍ଡ କରମି ଏକା। ଦେଖାମା ନ୍ୟୁ ଆଣ୍ଡ ଫ୍ରେଶ୍ ବ୍ଲଗ୍ରେ। ଟାଟା, ବାଏ ବାଏ, ଗୁଡ୍ ନାଇଟ୍। ଆଉ ଗୁଟେ ନୂଆ ଆଣ୍ଡ ଫ୍ରେଶ୍ ବ୍ଲଗ୍ ଦେଖବାର୍ ଲାଗି ୱେଟିଂରେ ଆପଣମାନେ ସବୁବେଲେ ଥାଉନ୍।